ଆଜ୍ଞା ନମସ୍ତେ। କେନ୍ତା ଅଛନ୍ ସମସ୍ତେ? ମୁଇଁ ଭାବୁଛେଁ ଆପଣମାନେ ଆରାମରେ ଥିବେ, ଧୀରେ ସୁସ୍ଥେ। କବିତା ଏତେ ବଢ଼ିଆ ଜିନିଷଟେ। ସେ କବିତା ଯିଏ ଲେଖ୍ସି, କବିତା ଲେଖବାର୍ ଦକ୍ଷତା ଯାହାର ପାଖରେ ଥିସି, ସେ ନିଶ୍ଚିତ ଭାବେ ଗୋଟେ ସାହିତ୍ୟ ସମ୍ପନ୍ନ ବ୍ୟକ୍ତି। ତାର ଗୋଟେ ସାହିତ୍ୟ ଦୁନିଆରେ ପରିଚୟଟେ ମିଲି ଯାଏସି। ସେଥିର୍ଲାଗି ଲୁକେ କବିତା ବି ଲେଖସନ୍। ଅନେକ ସାହିତ୍ୟିକ ଅଛନ୍, ବହୁତ ବଢ଼ିଆ ବଢ଼ିଆ କବିତା ଲେଖସନ୍। ଯେତେବେଳେ ରାଜେନ୍ଦ୍ର କଲେଜ ବଲାଙ୍ଗୀରରେ ମୁଇଁ ପଢୁଥିଲି, ସେ ସମୟରେ ମୋର ସାଙ୍ଗମାନେ ବଢ଼ିଆ ବଢ଼ିଆ କବିତା ଲେଖୁଥିଲେ। ଆଚ୍ଛା, ମୁଇଁ ଡିବେଟ କମ୍ପିଟିସନରେ, କୁଇଜ କମ୍ପିଟିସନରେ, ଆଉ ବିଭିନ୍ନ ପ୍ରକାରର ଯେନ୍ ହଉଥିଲା ପ୍ରତିଯୋଗିତା, ଟ୍ୟାଲେଣ୍ଟ ଟେଷ୍ଟ କିମ୍ବା ବିଭିନ୍ନ ପ୍ରକାରର ଆପଣଙ୍କର ଏସେ କମ୍ପିଟିସନ, ସବୁଥିରେ ମୁଇଁ ପୁରସ୍କାର ପାଉଥିଲି, ପ୍ରାଇଜ ଆଣୁଥିଲି। କିନ୍ତୁ କବିତା ପାଠ ଯେତେବେଳେ ହଉଥିଲା ବା ପ୍ରତିଯୋଗିତା ହଉଥିଲା, ମୁଇଁ ସେତେବେଳେ ପ୍ରାଇଜ ନାଇଁ ପାଉଥାଇ। ମୋର ମନ ଟିକେ ଦୁଃଖ ହେଲା। ସାଙ୍ଗମାନଙ୍କୁ ପଚାରିଲି, "ହଏ ହୋ, କବିତା କେନ୍ତି ଲେଖସନ୍ ଇଟା, କାଣା ତୁମେ, କେନ୍ ଫର୍ମୁଲା ଲେଖସନ୍? ତ ମୁଇଁ ନାଇଁ ପାଇବାର୍ ତାର କେନ୍ସି ଫର୍ମୁଲା ନାଇଁ ପାଇଲି ମୁଇଁ, କେନ୍ତି କବିତା ଲେଖାଯିବା?" ସେମାନେ, କବିତାର ହେନ୍ତା ଫର୍ମୁଲା କିଛି ନାଇଁ ନ, ବୁଝଲ ସତ୍ୟ, କବିତାର ହେନ୍ତା କିଛି ଫର୍ମୁଲା ନାଇଁ ନ। ଆଉ ତୁମେ, କିଛି ନାଇଁ, ବହୁତ ଇଜି, ବହୁତ ସହଜିଆ କବିତା ଲେଖବାରଟା। ପହଲା ତ ହେଲା ତୁମେ ଯେ ଶବ୍ଦ କିଛି ସଂଗ୍ରହ କରବ, ଗୋଟେ କୌଣସି ପ୍ରାକୃତିକ ପରିବେଶରେ ରହିକରି ସେ ପ୍ରାକୃତିକ ପରିବେଶକେ ନେଇକି ତୁମେ କବିତା ଲେଖବାର ଆରମ୍ଭ କରବ। ଆଉ ଧ୍ୟାନ ଦେବ ଯେ ଯେନ୍ ଧାଡ଼ିମାନେ ଲେଖବ, ସେ ଧାଡ଼ିର ଶେଷ ଅକ୍ଷର ଗୁଡ଼ାକ ସମାନ ସମାନ ଅକ୍ଷର ହେଇଥିବାର କଥା। ଆଚ୍ଛା। ସେନୁ କିଛି ମୁଇଁ ଜ୍ଞାନ ପାଇଲା ପରେ ହଷ୍ଟେଲର ଛାତ ଉପରକେ ଚଢ଼ିଗଲି ଆଉ ରାତିରେ କବିତା ଲେଖବାର ଆରମ୍ଭ କଲି। ରାତି 10 ବାଜି ଯାଇଛେ। ଆକାଶକେ ଦେଖିଲି, ଜହ୍ନ ଉଇଛନ୍। ବଏଲେ ପହଲା ଧାଡ଼ି ମୁଇଁ ଏଥର ଆରମ୍ଭ କଲି ଲେଖବାରଟା। ନିର୍ଜନ ଜହ୍ନ ରାତି। ଭଲ ଲାଗଲା ଲାଇନଟା। ତାହେଲୁ ଦ୍ୱିତୀୟ ଲାଇନ କାଣା ଲେଖିବି, ଚିନ୍ତା କରୁନ୍ କରୁନ୍, ଚିନ୍ତା କରୁନ୍ କରୁନ୍ ଦେଖିଲି, ସେତେବେଳକେ ଚଢ଼େଇ ଦୁରା ଉଡ଼ିଗଲେ। ଆକାଶରେ ଚଢ଼େଇ ଦୁରା ଉଡ଼ିଗଲେ। ସାଙ୍ଗେ ସାଙ୍ଗେ ସେଟାକେ ମୁଇଁ ଲେଖବା ଆରମ୍ଭ କଲି। ଉଡ଼ିଗଲେ ଦଳେ ପକ୍ଷୀ। ଫାର୍ଷ୍ଟ ଲାଇନ ହେଇଗଲା ନିର୍ଜନ ଜହ୍ନ ରାତି, ସେକେଣ୍ଡ ଲାଇନ ହେଲା ଉଡ଼ିଗଲେ ଦଳେ ପକ୍ଷୀ। ବଏଲେ ଫେର୍ ଚିନ୍ତା କଲି, ସେ ତ କହିଥିଲେ ଯେ ଅକ୍ଷରମାନେ ସମାନ ସମାନ ହେବାର କଥା। ବଏଲେ ପହଲା ଲାଇନର ଲାଷ୍ଟ ଅକ୍ଷର ତି ପଡ଼ିଛେ, ହାତୀକେ ସୋର କଲି ଏଥର ମୁଇଁ। ବଏଲେ ନାଇଁ, ପକ୍ଷୀ ଜାଗାରେ ହାତୀ ଲେଖିଦେଲେ ବଢ଼ିଆ ହେବା, ଜୁଟବା। ନିର୍ଜନ ଜହ୍ନ ରାତି, ତାରପରେ ଆର ଧାଡ଼ି ଲେଖିଲି, ଉଡ଼ିଗଲେ ଦଳେ ହାତୀ। ତାରପରେ ଆଜ୍ଞା ଆଗକେ ଲେଖବାର୍ ଲାଗି ମୋର୍ ସାହସ ନାଇଁ ପଡ଼ଲା ବା କିଛି ବିଷୟ ନାଇଁ ପାଇଲି। ଶୁଇଲି। ଆର ଦିନ ସକାଳୁ ଯେତେବେଳେ କଲେଜରେ ଭେଟ କଲୁ, ସାଙ୍ଗମାନଙ୍କୁ ମୁଇଁ ଦେଖାଲି, ଦେଖ ହୋ, ମୁଇଁ କବିତାଟେ ଆରମ୍ଭ କରିଛେ। ଯେ ବଢ଼ିଆ ବଢ଼ିଆ କବିତା ଲେଖସନ୍, ସେ ଦେଖିଦେଲେ ମୋର୍ କବିତାର ପହଲା ଦୁଇ ଧାଡ଼ିକେ, ବଏଲେ, "ଆରେ ବାପରେ, ସତ୍ୟ, ତୁମେ ଏଇଟା କବିତା ନିଜେ ଲିଖିଛ? ଏତେ ବଢ଼ିଆ କବିତା, ନିର୍ଜନ ଜହ୍ନ ରାତି, ଉଡ଼ିଗଲେ ଦଳେ ହାତୀ। ବଡ଼ା ଅସମ୍ଭବ କଥାଟେ ଇନେ ହଉଛେ ବୋଲି ତୁମେ ଲେଖିଛ ହୋ। ଏଡ଼େ ବଡ଼ ବ୍ୟଙ୍ଗ, ଏଡ଼େ ବଡ଼ ଉଦ୍ଭଟ କବିତାଟେ ତୁମରଟା।" ମୁଁ ଉତ୍ସାହିତ ହେଇଗଲି। ତାରପରେ ଏଥର କବିତାମାନେ ଲେଖବାର ଆରମ୍ଭ କଲି ଏବଂ କବିତା ଲେଖବାର ଆରମ୍ଭ ଏନ୍ତା ହିସାବରେ ହେତେ ଗଲା ଯେ ବିଭିନ୍ନ ପ୍ରତିଯୋଗିତାମାନକେ ମୁଇଁ କବିତା ଗାଇକରି ପୁରସ୍କାର ବି ପାଇଲି, ଲୁକେ ପ୍ରଶଂସା କଲେ। ଆର୍ ଆଜିକାଲି ଯେନ୍ କବିତା ଲେଖୁଛେଁ, ସେଥିରୁ ଗୋଟେ କବିତା ମୁଇଁ ଆପଣଙ୍କୁ ଶୁଣାଉଛି। ସରକାର କଲେ ବିଚାର, ସରକାର କଲେ ବିଚାର, କେନ୍ଦ୍ରନୁ ଆସିଥିବା ଟଙ୍କା ଖର୍ଚ୍ଚା ନାଇଁ ହେଇପାରିଲା ହୋ। ଇଟାକେ କାଣା କର୍ମା, ଫିରେଇ ଦେଲେ ତ ହେଇଯିବା ବେକାର। ଆଚ୍ଛା। ତାହିଁରୁ କିଛି ବୁଢ଼ା ଆଇଏଏସ୍ ଅଫିସର କହିଲେ, "ଗୁଟେ କାମ କର, ଗୁଟେ କାମ କର, ହେ ପଇସାକେ ନାଇଁ ଫିର, ହେ ପଇସା ନେ ଦେଇଦିଅ କିଛି ପୁରସ୍କାର।" ତାହିଁରୁ ହାଜୁର କୁଟୁର ହେଲେ ଯେ କାହାକେ ଦେମା ପୁରସ୍କାର? ପ୍ରସ୍ତାବ ଆସଲା ବିଭିନ୍ନ ଆଡୁ, ନାଇଁ, ସେମାନଙ୍କୁ ଦିଅ ପୁରସ୍କାର ଯେନ୍ ମାନଙ୍କର ନାଁର ପଛାଡ଼େ କି ଆଗାଡ଼େ ଲାଗିଥିବା ଗୁଟେ କାର, ଯେନ୍ତା କି ପତ୍ରକାର, କଳାକାର, ସଙ୍ଗୀତକାର, ଲେଖନକାର ଇତ୍ୟାଦି ଇତ୍ୟାଦି। ଠିକ୍ କରାଗଲା ତିଥି ବାର, ଲିଷ୍ଟ ବି ହେଲା ତୟାର। ମଞ୍ଚ ଉପରକେ ମନ୍ତ୍ରୀ ଚଢ଼ିକିରି କହେଲେ, ବନ୍ଧୁଗଣ, ଆମେ ହେତକା ଦେମୁ ଆପଣଙ୍କୁ ପୁରସ୍କାର, ମାନପତ୍ର, ଉପଢୌକନ, ତାର ସାଙ୍ଗେ ଟଙ୍କା 10,000 ସେମାନଙ୍କୁ ମିଲବା ଯେନ୍ ମାନଙ୍କର ନାଁର ପଛାଡ଼େ ଲାଗିଥିବା କାର। ଆଜ୍ଞା, ଆଇଲେ କେତେ ନି କେତେ କାର, ପତ୍ରକାର, ସଙ୍ଗୀତକାର, କଳାକାର, ଗୀତିକାର, ଜନକେ ଜନ ମନ୍ତ୍ରୀ ଦେତେ ଗଲେ ପୁରସ୍କାର। ଯେତେବେଳେ ସରିଗଲା ସେ ସବୁ ଯାକ ପୁରସ୍କାର, ମନ୍ତ୍ରୀ କହେଲେ, ହଉ ଆଜ୍ଞା ମାନେ, ବହୁତ ବହୁତ ଧନ୍ୟବାଦ, ମୁଇଁ ଆସୁଛେ, ନମସ୍କାର। ଏତ୍କି ବେଲକେ ଗୁଟେ ଜୁଆନ ଟୁକେଲଟେ ଦବଡ଼ି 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 କରି ମଞ୍ଚ ଉପରକେ ଚଢ଼ଲା ଆର୍ କହେଲା, ହଜୁର, ମତେ କେନ୍ତା ପାସରି ଦେଲ, ମତେ ନାଇଁ ଦେଲ ଯେ ପୁରସ୍କାର? ମନ୍ତ୍ରୀ କହେଲେ, ଆଚ୍ଛା, ତୁମେ କାଏଁଥି ଲାଗି ପୁରସ୍କାରର ହକଦାର? ତୁମର ନାଁର ଆଗରେ ଲାଗିଛେ କାଏଁ କାର? ସେ ବୋଇଲେ, ହଜୁର, ତୁମେ ଏତ୍କି ଜଲଦି କେନ୍ତା ଭୁଲି ଯାଉଛ? ତୁମେ ଇ ରାଜ୍ୟକେ ଚଲାବ କେନ୍ତି କରି? ମନ୍ତ୍ରୀ ହେଇଛ, ଜାନି ନାଇଁ ପାରବାର, ଭୁଲି ଯାଉଛ। ଇବା ତୁମର ଲୋକମାନେ ଆଜି ବଙ୍ଗଳାନେ ମତେ କରିଛନ୍ ବଳାତ୍କାର, ଲାଗଲା କି ନାଇଁ କାର? ଦିଅ ମତେ ପୁରସ୍କାର। Oh, no, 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 no.